ଜୟ ମା ସମଲେଇ। ତ ଆଜି ଆମେ ରାନ୍ଧିଛୁଁ ଘୁଲି ଶିକା। ତ ମୋର୍ ମା ଯାଇଥିଲେ କେନାଲ୍‌କେ, ବେଲେ କେନାଲ୍‌ରୁ ଘୁଲି ଆନ୍‌ଲି। ତ ସେ ଘୁଲିକେ ପହେଲା କାଁ କଲି, ଚୁଲ୍ହିରେ ସିଝେଇ ଦେଲି। ତାପରେ ସେଟା 5-10 ମିନିଟ୍ ପରେ ସିଝିଗଲା ପରେ ଗୁଟେ ଥାଲିରେ କାଢ଼ି ଆନ୍‌ଲି। ସେଟାକେ କାଢ଼ି ସାରିଲା ପରେ ଛୁକାକେ ଅଲଗେଇ ଦେଲି। ଆଉ ସେଥିରୁ ଭିତରେ ଯେନ୍ ଘୁଲିର୍ ସେ ମାଂସ ଥିଲା, ତ ସେ ମାଂସକେ ଗୁଟେ ଥାଲିରେ କାଢ଼ି ଆନ୍‌ଲି। ତ ସେଟାକେ ମୁଇଁ କାଢ଼ି ସାରିଲା ପରେ କାଁ କଲି କି ଭଲସେ ଧୁଇ ଧୁଆ ଆନିକରି ଗୁଟେ କଢ଼େଇରେ ତେଲ୍ ତୁଲା ଦେଇକରି ସେଟାକେ 5-10 ମିନିଟ୍ ଭାଜି ଦେଲି। ତ ସେଟାକେ ଭାଜି ଯେତେବେଲେ ସାରିଲି, ତାପରେ ତେଲ୍ ଟିକେ ଦେଇଦେଲି। ତାପରେ ଜିରା ମସଲା ଏନ୍ଦାରେ ମୁଇଁ ବାଟି ଦେଇଥିଲି, ତ ସେଥିରେ ଦେଇଦେଲି କଢ଼େଇରେ, ଆଉ ସେଟାକେ ଭଲସେ ଟିକେ ଭାଜିଦେଲି। ତାର୍ ପରେ ଦେଇଦେଲି ମିର୍ଚା ଗୁଣ୍ଡ, ଏଭରେଷ୍ଟ ମସଲା, ମିଟ୍ ମସଲା, ଏନ୍ତା କରି ସବୁ ଟିକେ ଟିକେ ଗୁଣ୍ଡମାନେ ପକେଇଦେଲି। ତ ସେଟା ଯେତେବେଲେ ଦେଖ, ଇହାଦେ ମୁଇଁ ପକଉଛେଁ। ତ ପକେଇ ସାରିଲା ପରେ ତାକେ ଭାଜଲି, ଭାଜଲି, ହେଲା। ତାପରେ ଯେତେବେଲେ ଭାଜି ସାରିଲି, ତାପରେ ଟମାଟୋ ଟିକେ ଦେଇଦେଲି। ତ ଟମାଟୋକେ କାଁ କଲି, ଟମାଟୋ ସାଙ୍ଗେ ମସଲାକେ କଷିଦେଲି। ତ କଷି ସାରିଲା ପରେ ଇହାଦେ ଦେଖ, ନୁନ୍ ଟିକେ ଦେଇଦେଲି। ତ ନୁନ୍ କାଁ ହେଲା କି, ନୁନ୍‌ଟା ଯେତେ ମାଂସ ଥିବା ତ ସେତେ ନୁନ୍ ଦେବାର୍ କଥା, ହେଲା। ତାପରେ କାଁ କଲି କି ମସଲା ଯେତେବେଲେ ରେଡ଼ି ହେଇଗଲା, ତାର୍ ପରେ ଆମେ ମାଂସକେ ଛାଡ଼ିଦେନୁ, ଯେନ୍ଟାକି ହଉଛି ଘୁଲି ଶିକାର୍ ବୋଲସନ୍। ତ ଆପଣମାନେ ବି ତ ଖାଇଥିବେ ନା କେବେ ହେଲେ। ତ ସେଟାକେ କାଣା ମୁଇଁ ଘୁଲିକେ ଭଲସେ ଟିକେ ମସଲାରେ କଷିଦେଲି। ସେଟା ଯେତେବେଲେ ଟିକେ ଦେଖ ଫୁଟୁଛେ ଇହାଦେ ଟିକେ ଟିକେ। ତାପରେ ଏଟାକେ କାଁ କରମି, ପୁରା ସୁଖା ଖଡ଼ ଖଡ଼ କରି ଭାଜିଦେଲି। ଦେଖ, ଇହାଦେ ବର୍ତ୍ତମାନ ଭାଜି ହେଇ ସାରିଲାନ। ତ ଫାଇନାଲି ହେଇଗଲା ଆମର୍ ଘୁଲି ଶିକାର ରେଡ଼ି। ତ ଆସୁନ୍, ଆପଣମାନେ ବି କେଭେ କେଭେ ଖାଇଛନ୍ କି ନି ଖାଇ ଯେ,